ଛୁଆରୁ ବଡ଼ ଯାଏ ସମସ୍ତଙ୍କେ ମ୍ୟାଗି ଖାଇବାର୍ ଲାଗି ଭଲ୍ ଲାଗ୍ସି। ଆଉ ନୂଆ ନୂଆ ପ୍ରକାର ଯଦି ମ୍ୟାଗିର ରେସିପି ମିଲିଯିବା ତ ଆହୁରି ମଜା ଲାଗ୍ସି। ତ ସେଥିଲାଗି ଆଜି ମୁଇଁ ମ୍ୟାଗିର ରେସିପି ନେଇକରି ଆସିଛେଁ। ଆଶା କରବି ଆପଣମାନକେ ଭଲ୍ ଲାଗ୍ବା। ମ୍ୟାଗି ବନାବାର୍ ଲାଗି ଇନେ ମୁଇଁ ନେଇଛେଁ ମ୍ୟାଗି ଦୁଇଟା, ତାର୍ ସାଙ୍ଗେ ମସଲା ଦୁଇ ପ୍ୟାକେଟ୍ ଅଛେ, ଆପଣ କମ୍ ଅଧିକା କରିପାରବେ। ଆଜି ମୁଇଁ ଭେଜିଟେବଲ୍ ଦେଇକରି ବନାବି ମ୍ୟାଗିଟା, ତାର୍ ଲାଗି ମୁଇଁ ଇନେ ମଟର ଚନା ନେଇଛେଁ, ଆଉ ଇନେ ଗୋଟେ ପିଆଜକେ ଛୋଟ ଛୋଟ ଆକାରେ ମୁଇଁ କାଟିଦେବି। ସାଙ୍ଗମାନେ, ଆଜିର ମୋର୍ ମ୍ୟାଗିର ରେସିପି ଆପଣମାନକେ ଯଦି ଭଲ୍ ଲାଗ୍ବା ତ ଭିଡିଓଟାକେ ଜରୁର ଲାଇକ୍ କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଇନେ ଦେଖିପାରୁଥିବେ, ପିଆଜ ଆମର କଟିକରି ରେଡି ହେଇଯାଇଛେ, ତ ତାକେ ଗୋଟେ ଗିନାରେ ବାହାର କରିଦେବି। ଆଉ ଇନେ ମୁଇଁ ନଉଛେ କ୍ୟାପ୍ସିକମ୍। କ୍ୟାପ୍ସିକମ୍କେ ବି ଆପଣ ଛୋଟ ଛୋଟ ଆକାରେ କାଟିଦେବେ। ଆପଣ ଲମ୍ବା ସାଇଜରେ ବି ପତଲା ପତଲା କରି କରି କାଟି ପାରବେ, ଦେଖବାର୍ ଲାଗି ସୁନ୍ଦର ଲାଗ୍ବା। କିନ୍ତୁ ଇନେ ମୁଇଁ ନେଇଛେ ମଟର ଚନା, ତ ତାର୍ ସାଇଜରେ ମୁଇଁ କାଟୁଛେ ସବୁଟାକେ ଇନେ, ଦେଖବାର୍ ଲାଗି ଆହୁରି ମଜା ଲାଗ୍ବା। ତ ଇନେ ଦେଖିପାରୁଥିବେ, ମୁଇଁ କ୍ୟାପ୍ସିକମ୍କେ ବି କାଟିକରି ରେଡି କରିଦେଇଛେ। ତ ଇନେ ଇ ପ୍ରକାର ସବୁଟାକେ କାଟିକରି ରେଡି କରିଦେବେ। ଆପଣ ଚାହିଁବେ ବୋଇଲେ ଏଥିରେ ବିନ୍ସ ଦେଇପାରବେ, ଗାଜର ବି ଦେଇପାରବେ, ଫୁଲକୋବି ବି ଦେଇପାରବେ, ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ତ ଇନେ ମୁଇଁ ଗୋଟେ ଟମାଟର ନେଇଛେ, ଟମାଟରକେ ବି ଛୋଟ ଆକାରେ କାଟି ଦଉଛେ। ଇନେ ଯେନ୍ ଟମାଟର ଆଁଖି ଭଲିଆ ଥିସି, ସେଟାକେ ଆପଣ ବାହାର କରିଦେବେ କାଟିକରି। ସେଟା ସିଝବାର୍ ଲାଗି ଟିକେ ଟାଇମ୍ ଲାଗ୍ସି, ତ ସେଟା ଆପଣ ନେଇ ଦେବେ। ତ ଇନେ ଟମାଟର ବି କାଟିକରି ରେଡି କରିଦେଇଛେ। ଏବେ ଯିମା ଗ୍ୟାସ୍ ଆଡ଼କେ। ତ ଗ୍ୟାସ୍ରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେ, ସେଥିରେ ମୁଇଁ ସୋରଷ ତେଲ ଦେବି। ଆପଣ ବଟରରେ ବି ବନେଇ ପାରବେ, ରିଫାଇନ ତେଲରେ ବି ବନେଇ ପାରବେ। ଇନେ ତେଲ ଯେତେବେଲେ ଗରମ ହେଇଯିବା, ଆପଣ ଦୁଇଟା ୟା ତିନିଟା କଞ୍ଚା ଲଙ୍କା ନେଇଯିବେ। ସ୍ପାଇସି ଯଦି ଆପଣକେ ପସନ୍ଦ ଅଛି ତ ଆପଣ ଅଧିକା ବି ନେଇ ପାରବେ। ତାର ସାଙ୍ଗେ ମୁଇଁ ପିଆଜ ଯେନ୍ କାଟିକରି ରଖିଥିଲି ତାକେ ଦେଇଦେବି ଆଉ ମିଡିୟମ ଫ୍ଲେମ୍ରେ ହାଲକା ତାକେ ଭାଜିଦେବି। ଇନେ ଧ୍ୟାନ ରଖବେ, ପିଆଜଟାକେ ଆପଣ ବେଶୀ ଟାଇମ୍ ନାଇଁ ଭାଜବେ। ଟିକେ ଭାଜି ହେଲା ପରେ ଯେନ୍ କ୍ୟାପ୍ସିକମ୍ କାଟିଥିଲି ସେଟା ଦେଇଦେବି, ମଟର ଚନାକେ ବି ଦେଇଦେବି ଆଉ ଏକା ସାଙ୍ଗେ ଭଲ୍ ଭାବେ ଭାଜିଦେବି। ଇନେ ମଟର ଚନାକେ ମୁଇଁ ଟିକେ ହାଲକା ସିଝେଇ କରି ନେଇଥିଲି। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଟିକେ ଭାଜି ଦେଇଛେଁ। ଆଉ ଇନେ ଯେନ୍ ଟମାଟର କାଟିକରି ରଖିଥିଲି ସେଟା ବି ମୁଇଁ ଇନେ ଦେଇ ଦେଇଛେଁ ଆଉ ତାକେ ଭାଜିଦେବି। ଆଉ ଗୋଟେ କଥା ଧ୍ୟାନ ରଖବେ, ଟମାଟର ଯେତେବେଲେ ଦେବେ ଆପଣ ଟିକେ ନୁନ୍ ଦେଇଦେବେ, ସେଟା ସିଝିଯିବା ବହୁତ ଜଲ୍ଦି। ନୁନ୍କେ ଦେଇ ସାରିଲା ପରେ ଇନେ ଦେଇଦେବି ଟିକେ ମର୍ଚି ପାଉଡର। ଆପଣ କାଶ୍ମୀରୀ ରେଡ୍ ଚିଲି ପାଉଡର ବି ନେବେ, କିନ୍ତୁ ରାଗ ଲାଗି ମୁଇଁ ଇନେ ମର୍ଚି ପାଉଡରଟା ଦେଇଛେଁ। ଆଉ ଗୋଟେ ପିଞ୍ଚ ମୁଇଁ ହଲ୍ଦି ଦେଇଛେଁ, କଲର୍ ଭଲ୍ ଆସ୍ବା କହିକରି। ତ ଏବେ ପାଉଡର ମସଲାଟାକେ ଦେଇକରି ମୁଇଁ ଭଲ୍ ଭାବେ ଭାଜିଦେବି। ତ ଇନେ ଦେଖିପାରୁଥିବେ, ଆମର ସବୁ ମସଲା ଭଲ୍ ଭାବେ ଭାଜି ହେଇଯାଇଛେ ଆଉ ଆମର ଯେନ୍ ଦେଇଥିଲା କ୍ୟାପ୍ସିକମ୍, ଟମାଟର, ସେଟା ବି ଭଲ୍ ଭାବେ ସିଝି ବି ଆସ୍ଲାନ। ତ ଏବେ ଇ ଷ୍ଟେଜରେ ଆମେ ଦେଇଦେମା ମ୍ୟାଗି ମସଲା। ତ ମ୍ୟାଗି ମସଲା ଯେହେତୁ ମୁଇଁ ଦୁଇଟା ନେଇଥିଲି, ଇନେ ଦୁଇଟା ମୁଇଁ ମସଲା ନଉଛେଁ। ଆପଣ ଚାହିଁଲେ ମ୍ୟାଗି ମସଲାକେ ଏକ୍ସଟ୍ରା ବି ଆପଣ ଦେଇପାରବେ। ତ ଏବେ ମସଲାଟାକେ ଦେଇକରି କିଛି ସେକେଣ୍ଡ ଆମେ ଭାଜିଦେମା, ତାରପରେ ଆମେ ପାନିଟାକେ ଆଡ୍ କରିଦେମା। ତ ବେଶୀ ଆପଣ ନି ଭାଜବେ, ମସଲା ଦେଲା ପରେ ହାଲକା ଟିକେ ଭାଜିକରି ଆପଣ ପାନିଟାକେ ଦେଇଦେବେ। ତ ଇନେ ମୁଇଁ ନଉଛେଁ 1.5 ଗ୍ଲାସ୍ ପାନି। ଆପଣ ଯଦି ଗ୍ରେଭି ବନାବାର ଲାଗି ଚାହୁଁଛନ୍ ତ ଇନେ ଆପଣ 2 ଗ୍ଲାସ୍ ପାନି ଦେବେ। ପାନିକେ ଦେଇକରି ଭଲ୍ ଭାବେ ଟିକେ ଗୋଲେଇ ନେବେ। ଗୋଲେଇ ସାରିଲା ପରେ ଗ୍ୟାସର ଫ୍ଲେମଟାକେ ଆପଣ ହାଇରେ ରଖିଦେବେ ଆଉ ତାକେ ଫୁଟବା ଲାଗି ଛାଡ଼ିଦେବେ। ଯେତେବେଲେ ପାନି ଭଲ୍ ଭାବେ ଫୁଟିଯିବା, ଆପଣ ମ୍ୟାଗି ଦୁଇଟାକେ ଆପଣ ଦେଇଦେବେ, ଆଡ୍ କରିଦେବେ ଆଉ ତାକେ ଉଲଟ ପାଲଟ କରିଦେବେ। ଇନେ ମ୍ୟାଗିକେ ଯେତେବେଲେ ଆପଣ ପାନିରେ ଦେବେ, ଦେଖିବେ ସେଟା ଟିକେ ନରମ ହେଇଯାଇସି, ସେ ଟାଇମରେ ଆପଣ ତାକେ ଦୁଇ ଭାଗ କରିଦେବେ। ତ ଏନେ ଦେଖିପାରୁଥିବେ, ମୁଇଁ ଯେନ୍ତା ଆପଣକେ ଦେଖଉଛେଁ, ଆପଣ ଚାହିଁଲେ ଆଗରୁ ବି ଦୁଇ ଭାଗ କରିକରି ଆପଣ ଦେଇପାରବେ, କିନ୍ତୁ ବହୁତ ଜଲ୍ଦି ସେଟା ନରମ ହେଇଯାଇସି, ତ ଆରାମସେ ସେଟା ଦୁଇ ଭାଗ ହେଇଯାଇସି। ତ ଏବେ ଦେଖିପାରୁଥିବେ, ଭଲ ଭାବେ ନରମ ହେଇଯାଇଛେ। ତ ଟିକେ ଭଲ ଭାବେ ଗୋଲେଇ ସାରିଲା ପରେ ଆମେ ତାକେ କଭର କରିଦେମା 2 ମିନିଟ୍ ଲାଗି। ମ୍ୟାଗିକେ ସିଝବା ଲାଗି ବେଶୀ ଟାଇମ୍ ନାଇଁ ଲାଗେ, ବହୁତ କମ୍ ଟାଇମରେ ସେଟା ସିଝି ଯାଇସି। ତ ଇନେ 2 ମିନିଟ୍ ହେଇଯାଇଥିଲା, ଗ୍ୟାସର ଫ୍ଲେମଟାକେ ମୁଇଁ ଇନେ ଲୋରେ ରଖିଦେଇଛେଁ। ଆଉ ଇନେ ଦେଖିପାରୁଥିବେ, ମ୍ୟାଗି ପୁରା ପରଫେକ୍ଟ ବନିକରି ରେଡି ହେଇଛେ। ତ ଏବେ ଆମେ ମ୍ୟାଗିଟାକେ ଏପଟ ସେପଟ ଟିକେ କରିଦେମା। ଆପଣ ଇନେ ଧନିଆ ପତ୍ର ବି ଟିକେ ଆଡ୍ କରିପାରବେ ଲାଷ୍ଟରେ, ତାର ଫ୍ଲେଭର ବହୁତ ବଢ଼ିଆ ଲାଗ୍ବା। ତ ଇନେ ଦେଖିପାରୁଥିବେ, ମଟର ଚନା ବି ଭଲ ଭାବେ ସିଝି ଯାଇଥିଲା। ମୁଇଁ ମଟର ଚନାକେ ଆଗରୁ ବି ଟିକେ ସିଝେଇ କରି ନେଇଥିଲି, ଆପଣ ଚାହିଁଲେ ବିନା ସିଝେଇ କରି ବି ଆପଣ ନେଇପାରବେ। ଇନେ ମ୍ୟାଗି ରେଡି ହେଇଗଲା, ତ ଗ୍ୟାସଟାକେ ଆମେ ବନ୍ଦ କରିଦେମା। ଏବେ ଆମେ ତାକେ ସର୍ଭ କରିଦେମା। ତ ଏନେ ଦେଖିପାରୁଥିବେ, କେତେ ବଢ଼ିଆ ଲାଗୁଛେ ଆମର ମ୍ୟାଗି। ମ୍ୟାଗି ତ ସମସ୍ତଙ୍କେ ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, କିନ୍ତୁ ଅଲଗା ଅଲଗା ପ୍ରକାରରେ ଯଦି ବନେଇ କରି ଖାଇବେ ତ ସେଟା ଆହୁରି ମଜା ଲାଗ୍ସି। ତ ଏବେ ମୁଇଁ ପ୍ଲେଟରେ ସର୍ଭ କରିଦଉଛେ। ଆଉ ଇନେ ଦେଖିପାରୁଥିବେ, ମ୍ୟାଗି କେତେ ବଢ଼ିଆ ଲାଗୁଛେ। ମୁଇଁ ଇନେ ମ୍ୟାଗିକେ ଡ୍ରାଏ ବାଲା ବନେଇଛେ, ଯଦି ଆପଣ ଚାହିଁବେ ବେଲେ ଗ୍ରେଭି ବାଲା ବି ଆପଣ ବନେଇ ପାରବେ, କିନ୍ତୁ ଡ୍ରାଏ ବାଲା ବହୁତ ବଢ଼ିଆ ଲାଗ୍ସି। ଇତାର ସୁପ୍ ବି ବନସି, ଆପଣ ଚାହିଁବେ ବେଲେ ମୁଇଁ ତାର ରେସିପି ବି ନେଇକରି ଆସବି। ତ ଇନେ ଆମର ରେସିପି ସରିଗଲା। ତ ଆଶା କରବି ଆଜିର ମୋର ରେସିପି ଆପଣମାନକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ତ ଭିଡିଓଟାକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ।